ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର। ପହେଲା ମୁଖିଆ ଖବର। ମୟୂରଭଞ୍ଜ ଜିଲ୍ଲାନ 430 କୋଟିନୁ ଅଧିକା ଟଙ୍କାର 39ଟା ପ୍ରକଳ୍ପର ଭିତ୍ତିପ୍ରସ୍ତର ସ୍ଥାପନା ଆଉ ଲୋକାର୍ପଣ କଲେ ମୁଖ୍ୟମନ୍ତ୍ରୀ। ବାହାରଲା ଓଡ଼ିଶା ଯୁଗ୍ମ ପ୍ରବେଶିକା ପରୀକ୍ଷା ଓଜେଇଇ 2026ର ପରୀକ୍ଷାଫଲ୍। ଶିକ୍ଷା ଆଉ ମନୋରଞ୍ଜନର ବେତାର ବାଣୀ ଆକାଶବାଣୀ ଆଇଜ୍ ପୂରା କରିଛେ 90 ବରଷ। ଆଉର୍ ଦେଶର 12ଟା ରାଜ୍ୟନୁ ପୁହଞ୍ଚିଲା ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ। ଆଏବା 4 ଦିନ ଭିତରେ ପୁହଞ୍ଚିବା ଓଡ଼ିଶା। ଏଥର ପୂରା ଖବର। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମୟୂରଭଞ୍ଜ ଜିଲ୍ଲା ବାରିପଦା ଗସ୍ତ କରିକରି 430 କୋଟି 62 ଲାଖ ଟଙ୍କାର 39ଟା ଉନ୍ନୟନମୂଳକ ପ୍ରକଳ୍ପର ଭିତ୍ତିପ୍ରସ୍ତର ସ୍ଥାପନା ଆଉ ଶୁଭାରମ୍ଭ କରିଛନ୍। ମୟୂରଭଞ୍ଜନ ଥିବାର ପଣ୍ଡିତ ରଘୁନାଥ ମୁର୍ମୁ ମେଡିକାଲ କଲେଜ ଆଉ ହସ୍ପିଟାଲନ ନୂଆ କରି ତିଆର ହେଇଥିବାର 650ଟା ଶଯ୍ୟା ଥିବାର ଡାକ୍ତରଖାନାର ଲୋକାର୍ପଣ କରିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ବାରିପଦା କଲେଜ ପଡ଼ିଆନ ଗୁଟେ ଜନସମାବେଶକେ ଭିଲ୍ ଉଦ୍ବୋଧନ ଦେଇକରି ଜିଲ୍ଲାର ଭିନ୍ ଭିନ୍ ପ୍ରକଳ୍ପର ବିକାଶ ଲାଗି ସରକାର ପ୍ରତିଶ୍ରୁତିବଦ୍ଧ ଆନ୍ ବୋଲି କହିଛନ୍। ଏହି ନୂତନ ଟିଚିଂ ହସ୍ପିଟାଲ କେବଳ ମୟୂରଭଞ୍ଜର ଜନସାଧାରଣଙ୍କୁ ସ୍ୱାସ୍ଥ୍ୟ ସେବା ଯୋଗାଇବ ନାହିଁ, ବରଂ ପଡ଼ୋଶୀ ଜିଲ୍ଲା କେନ୍ଦୁଝର, ବାଲେଶ୍ୱର, ସେହିଭଳି ଭାବରେ ପଡ଼ୋଶୀ ରାଜ୍ୟ ଝାରଖଣ୍ଡ ଏବଂ ଆଖପାଖର ଜନଜାତି ଅଞ୍ଚଳର ରୋଗୀମାନଙ୍କୁ ମଧ୍ୟ ଏ ମେଡିକାଲ କଲେଜ ଏବଂ ହସ୍ପିଟାଲ ରୋଗୀ ସେବାରେ ବହୁ ଉପକୃତ ଦେଇପାରିବ। ରୋଗୀମାନଙ୍କର ପାଇଁ ବୃଦ୍ଧି ପାଉଥିବା ଶଯ୍ୟା ସଂଖ୍ୟା, ବିଶେଷଜ୍ଞ ଚିକିତ୍ସା ସୁବିଧା ଏବଂ ଅତ୍ୟାଧୁନିକ ଭିତ୍ତିଭୂମି ଯୋଗୁଁ ଏହା ଉତ୍ତର ଓଡ଼ିଶାର ଏକ ପ୍ରମୁଖ ରେଫରାଲ ସେଣ୍ଟର ଭାବେ ଇଏ କାର୍ଯ୍ୟ କରିବ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତାଥି ରାଜ୍ୟ କ୍ୟାବିନେଟ୍ର ବୈଠକ ଚାଲିଛେ। ବୈଠକଥି ଭିନ୍ ଭିନ୍ ପ୍ରସ୍ତାବକେ ମଞ୍ଜୁରୀ ମିଲବା ବୋଲି ଜଣାପଡ଼ିଛେ। ବୈଠକ ସରବାର ଉତରୁ ରାତି 8 ବାଜିକରି 45 ମିନିଟ୍ଥି ମୁଖ୍ୟ ଶାସନ ସଚିବ ସାମ୍ବାଦିକ ସମ୍ମିଳନୀଥି କ୍ୟାବିନେଟ୍ ବୈଠକର ନିଷ୍ପତ୍ତି ବାବଦେ ଗଣମାଧ୍ୟମକେ ସୂଚନା ଦେବେ। ଓଡ଼ିଶା ଯୁଗ୍ମ ପ୍ରବେଶିକା ପରୀକ୍ଷା ଓଜେଇଇ 2026 ପରୀକ୍ଷାଫଲ୍ ଆଇଜ୍ ବାହାରିଛେ। ବୈଷୟିକ ଶିକ୍ଷା ମନ୍ତ୍ରୀ ସମ୍ପଦ ଚନ୍ଦ୍ର ସ୍ୱାଇଁ ପରୀକ୍ଷାଫଲ୍ ପୁସ୍ତିକାକେ ଉନ୍ମୋଚନ କରିଛନ୍। ଗଲା ମେ 4ନୁ 10 ତାରିଖ ତକ୍ ହେଇଥିବାର ପରୀକ୍ଷାଥି ମୋଟ 92,628 ଜଣ ପରୀକ୍ଷାର୍ଥୀ ପରୀକ୍ଷା ଦେଇଥିଲେ। ପରୀକ୍ଷାର୍ଥୀମାନେ ojee.nic.in ୱେବସାଇଟ୍ଥି ନିଜର ପରୀକ୍ଷାଫଲ୍ ଦେଖିପାରବେ। ଇ ମାସ 3 ନମ୍ବର ହପ୍ତାନୁ କାଉନସେଲିଂ ମୂଲ ହେବା। ଦେଶେ ଗରିବମାନଙ୍କର ଲାଗି ସରକାରଙ୍କର 12 ବଛର ବିକାଶମୂଳକ ଯାତ୍ରା ବାବଦେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ସାମାଜିକ ଗଣମାଧ୍ୟମ ଜରିଏ ଶ୍ରୀ ମୋଦି କହିଛନ୍, ଭାରତ ବହୁତଟେ ପରିବର୍ତ୍ତନ ଦେଖିଛେ, ଆଉ ଇ ପରିବର୍ତ୍ତନର ମୂଲ ହେଉଛେ ଗରିବ କଲ୍ୟାଣ ଆଉ ଦଲିତମାନଙ୍କର ଉତ୍ଥାନ। ସେ କହିଛନ୍, ସରକାର ସବୁବେଲେ ଅନ୍ତ୍ୟୋଦୟ ଜରିଏ ଅନୁପ୍ରାଣିତ ହେଇଛନ୍ ଆଉ ବହୁତ ବଛର ହେଲା ଅବହେଲିତ ଅବସ୍ଥାଥି ଥିବା ଲୁକର ପାଖେ ପହୁଞ୍ଚିବାର ଲାଗି ସରକାର ଚେଷ୍ଟା କରିଛନ୍। ଶ୍ରୀ ମୋଦି କହିଛନ୍, ଜନଧନ ଯୋଜନାଥି ପ୍ରତ୍ୟକ୍ଷ ଲାଭ ହସ୍ତାନ୍ତର ଡିବିଟି, ସ୍ୱଚ୍ଛ ଭାରତ, ପ୍ରଧାନମନ୍ତ୍ରୀ ଆବାସ ଯୋଜନା, ଜଲ ଜୀବନ ମିଶନ ଆଉ ଆୟୁଷ୍ମାନ ଭାରତ ବାଗିର ଯୋଜନା ଗରିବ ଆଉ ଅବହେଲିତ ଲୋକମାନଙ୍କୁ ସମ୍ମାନର ସହିତ ବଞ୍ଚବାର ଲାଗି ସୁଯୋଗ ଦେସି। ଗରିବମାନଙ୍କର କଲ୍ୟାଣ ଆଉ ସେମାନଙ୍କର ଜୀବନ ଧାରଣର ମାନ ସହଜ ଆଉ ଉନ୍ନତ କରବାର ଲାଗି ପ୍ରଯୁକ୍ତି ବିଦ୍ୟାର ବ୍ୟବହାର ବହୁତ ବଡ଼ ଭୂମିକା ନେଇଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। କେନ୍ଦ୍ରୀୟ ଲୋକସେବା ଆୟୋଗ, ୟୁପିଏସସି, ସିଭିଲ ସର୍ଭିସ ଆଶାୟୀମାନଙ୍କର ଲାଗି ମାହାଲିଆ କୋଚିଂ ଲାଗି ରାଜ୍ୟ ସରକାରଙ୍କର ତରଫୁ ଆଇଜଠାନୁ ସାମ୍ସ ପୋର୍ଟାଲଥି ଦରଖାସ୍ତ ଆହ୍ୱାନ କରାଯାଇଛି। ରାଜ୍ୟ ସରକାର ୟୁପିଏସସି ପ୍ରଶାସନିକ ସେବା ପରୀକ୍ଷାଥି ସଫଲତା ହାରକେ ବଢ଼ାବାର ଲାଗି 200 ଜଣ ଆଶାୟୀଙ୍କୁ ମାହାଲିଆ କୋଚିଂ ସୁବିଧା ଯୁଗେଇ ଦେବେ। ଇଥିଲାଗି ଆଏବା 28 ତାରିଖ ଗୁଟେ ପ୍ରବେଶିକା ପରୀକ୍ଷା ହେବା। ଇଚ୍ଛୁକ ଆଶାୟୀମାନକୁ ଆଇଜଠାନୁ ଆଏବା 19 ତାରିଖ ଭିତରେ ଉଚ୍ଚଶିକ୍ଷା ବିଭାଗର ସାମ୍ସ ପୋର୍ଟାଲ ଜରିଏ ଆବେଦନ କରବାର୍‌କେ ହେବା। ପରୀକ୍ଷାର୍ଥୀମାନେ ସାମ୍ସ ପୋର୍ଟାଲନୁ ଆଡମିଟ୍ କାର୍ଡ ଡାଉନଲୋଡ୍ କରିପାରବେ। ପ୍ରବେଶିକା ପରୀକ୍ଷାଥି ପାସ୍ କରିଥିବାର 200 ଜଣ ଯୋଗ୍ୟ ପ୍ରାର୍ଥୀଙ୍କୁ ରେସିଡେନ୍ସିଆଲ କୋଚିଂ ସୁବିଧା ଦିଆଯିବା। ରାଜ୍ୟର ମହିଳାମାନଙ୍କୁ ସଶକ୍ତ ଆଉ ସ୍ୱାବଲମ୍ବୀ କରବାର ସହିତ ସେମାନଙ୍କର ଦକ୍ଷତା ବଢ଼ାବାର ଲାଗି ଓଡ଼ିଶା ଜୀବିକା ମିଶନ ଆଉ ଭୁବନେଶ୍ୱରନ ଥିବାର ଶିକ୍ଷାନୁଷ୍ଠାନ ଆଇଆଇଟି ଭିତରେ ଗୁଟେ ବୁଝାମଣା ପତ୍ର ସ୍ୱାକ୍ଷରିତ ହେଇଛେ। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ାଙ୍କର ଉପସ୍ଥିତିଥି ଆଭାସୀ ଜରିଏ ଏହି କାର୍ଯ୍ୟକ୍ରମ ହେଇଥିଲା। ଷ୍ଟାର୍ଟଅପ୍ ଭିଲେଜ ଏଣ୍ଟରପ୍ରିନରସିପ୍ କାର୍ଯ୍ୟକ୍ରମ ଅଧୀନଥି ଆଏବା 3 ବଛରେ 150ଟା ଗ୍ରାମୀଣ ଉଦ୍ୟୋଗକେ ଇନକ୍ୟୁବେସନ ସାହାଯ୍ୟ ମିଲବା। କେନ୍ଦ୍ର ସରକାର 10 କୋଟି 70 ଲାଖ ଟଙ୍କା ଅନୁମୋଦନ କରିଥିବାର ବେଲେ ପହେଲା ଖେପେ ଆଇଆଇଟିକେ 99 ଲାଖ ଟଙ୍କା ମଞ୍ଜୁରୀ ମିଲିଛେ। ଆଇଆଇଟିର ବୈଷୟିକ ପରାମର୍ଶଥି ଏସ୍ଏଚଜି ମହିଳାମାନଙ୍କର ଉତ୍ପାଦ ଅନ୍ତର୍ଜାତୀୟ ସ୍ତରନ ପହୁଞ୍ଚିବା ଆର୍ ଇଟା ବିକଶିତ ଓଡ଼ିଶା ଗଠନଥି ମାଇଲ ଖୁଣ୍ଟା ହେବା ଆଉ ମହିଳାମାନଙ୍କର ଆତ୍ମବିଶ୍ୱାସକେ ବଢ଼ାବା ବୋଲି ଉପମୁଖ୍ୟମନ୍ତ୍ରୀ କହିଛନ୍। ଆଏଜଠାନୁ ରାଜ୍ୟର ସବୁ ପୌରାଞ୍ଚଳନ 13 ଦିନିଆ ନାଗରିକ ସମ୍ପର୍କ ଆଉ ଭାଗିଦାରୀ ଅଭିଯାନ ମୂଲ ହେଇଛେ। ଗୃହ ନିର୍ମାଣ ଆଉ ନଗର ଉନ୍ନୟନ ବିଭାଗ ତରଫୁ ମୂଲ ହେଇଥିବାର ଇ ଅଭିଯାନ ଆଏବା 21 ତାରିଖ ତକ୍ ଚାଲବା। ସହରୀ ଶାସନକେ ଲୁକର୍ ପାସେ ପୁହଞ୍ଚାବାର୍ ଆଉ ଜନଭାଗିଦାରୀକେ ବଢ଼ାବାର୍‌ଟା ଇ ଅଭିଯାନର ମୁଖ୍ୟ ଉଦ୍ଦେଶ୍ୟ ଏ। ଶୋଭାଯାତ୍ରା, ୱାର୍ଡମାନକେ ବୈଠକ, ସ୍ୱଚ୍ଛତା ଅଭିଯାନ ସହିତେ ନାଗରିକ ସେବା ପ୍ରଦାନ ଶିବିର ଥି ସମ୍ମତିକର, ଜଲ ସଂଯୋଗ, ଲାଇସେନ୍ସ, ଗୃହ ନକ୍ସା ଅନୁମୋଦନ ବାଗିର୍ ସେବା ମିଲିପାରବା। ଗୃହ ନିର୍ମାଣ ଆଉ ନଗର ଉନ୍ନୟନ ମନ୍ତ୍ରୀ ଡକ୍ଟର କୃଷ୍ଣଚନ୍ଦ୍ର ମହାପାତ୍ର କହିଛନ୍, ମୁଖ୍ୟମନ୍ତ୍ରୀଙ୍କ ନେତୃତ୍ୱ ଥି ଜନକୈନ୍ଦ୍ରିକ ସହର ଗଠନ ଲାଗି ଇଟା ଗୁଟେ ବହୁତ ବଡ଼ ପଦକ୍ଷେପ ଆଏ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଆକାଶବାଣୀ ଆଏଜ୍ 90 ବଛରେ ପାହା ଥାପିଛେ। 1936 ମସିହା ଥି ଆଜରର୍ ଦିନେ ଇଣ୍ଡିଆନ୍ ଷ୍ଟେଟ୍ ବ୍ରଡକାଷ୍ଟିଂ ସର୍ଭିସକେ ଅଲ୍ ଇଣ୍ଡିଆ ରେଡିଓ ନାଁ ଥି ନାମିତ କରାଯାଇଥିଲା। ସେହି ଦିନ ଦେଶର ସାଂସ୍କୃତିକ ସୂଚନା ଆଉ ପ୍ରସାରଣ ଇତିହାସ ଥି ଗୁଟେ ବୈପ୍ଳବିକ ପରିବର୍ତ୍ତନ ହେଇଥିଲା। ସ୍ୱାଧୀନତା ଉତରୁ ଅଲ୍ ଇଣ୍ଡିଆ ରେଡିଓ ବହୁତ ବିକାଶ କରିଥିଲା। ତାର୍ ପରେ 1956 ମସିହା ଥି ଇତାକେ ଆକାଶବାଣୀ ନାଁ ଥି ନାମିତ କରାଗଲା। ଇହାଦେ ସାରା ଦେଶେ ଆକାଶବାଣୀର 591ଟା କେନ୍ଦ୍ର ଜରିଏ 98% ଲୁକର୍ ନିକେ ସୂଚନା ଆଉ ମନୋରଞ୍ଜନଧର୍ମୀ କାର୍ଯ୍ୟକ୍ରମ ପୁହୁଞ୍ଚା ଯାଇପାରୁଛେ। ଭିନ୍ ଭିନ୍ ବୟସ ବର୍ଗର ଲୁକର୍ ଲାଗି 23ଟା ଭାଷା ଆଉ 146ଟା ଉପଭାଷା ଥି କାର୍ଯ୍ୟକ୍ରମ ପ୍ରସାରଣ କରାଯାଉଛେ। ଆକାଶବାଣୀର ବିଦେଶ ସେବା ବିଭାଗ 100ଟା ଦେଶକେ ଇତାର ପ୍ରସାରଣ ଜାରି ରଖିଛେ। ବହୁଜନ ହିତାୟ, ବହୁଜନ ସୁଖାୟ ବାର୍ତ୍ତା ନେଇକିରି ଆକାଶବାଣୀ ସମ୍ବାଦ ସେବା ବିଭାଗ ଦେଶର ପ୍ରମୁଖ ଭାଷା ଆଉ ଉପଭାଷା ଥି ଅହରହ ସମ୍ବାଦ ଆଉ ସୂଚନା ପ୍ରସାରଣ କରିକରି ରେଡିଓ ପ୍ରସାରଣର ଗୁଣମାନ ରକ୍ଷା ଦିଗେ ମାଇଲଖୁଣ୍ଟା ଥାପନା କରିପାରିଛେ। ଆମେ ଜାନସୁଁ, ପୁର୍ଥି ବାହାରେ ଆମର୍ ସମୁଦ୍ର ସାଙ୍ଗେ ଗୁଟେ ନୂଆ ସମ୍ପର୍କ ବାର୍ତ୍ତା ନେଇକିରି ଆଏଜ୍ ପାଲନ କରାଯାଉଛେ ବିଶ୍ୱ ମହାସାଗର ଦିବସ। ପୁର୍ଥିନ ଥିବାର ପାଞ୍ଚଟା ମହାସାଗର 70%ନୁ ଅଧିକା ଇଲାକାନ ଫୈଲିଛେ। ମହାସାଗର ଆମର୍ ଗ୍ରହ ଲାଗି 50% ଅମ୍ଳଜାନ ତିଆର୍ କରସି। ଆର୍ ମହାସାଗର ଜୈବ ବିବିଧତାର ଭିଲ୍ କେନ୍ଦ୍ରସ୍ଥଳୀ ଆଏ। ପୁର୍ଥିର୍ 100 କୋଟିନୁ ଅଧିକା ଲୋକ୍ ପ୍ରୋଟିନ୍ ଲାଗି ମହାସାଗର ଉପରେ ନିର୍ଭର କରସନ୍। ହେଲେ ଭିନ୍ ଭିନ୍ କାରଣନୁ ମହାସାଗରମାନକର୍ ନୁକସାନ ହେଉଛେ। ସେଥିର୍ଲାଗି ମହାସାଗରମାନକର୍ ସାଙ୍ଗେ ମୁନୁଷ୍ମାନକର୍ ସନ୍ତୁଲନ ବନାବାର୍‌କେ ବିଶ୍ୱ ମହାସାଗର ଦିବସ ପାଲନ କରାଯାଉଛି। ବିଶ୍ୱ ମହାସାଗର ଦିବସ ଅବସରେ ସମୁଦ୍ରକେ ସଫା ଆଉ ସୁରକ୍ଷିତ ରଖବାର୍ ଲାଗି ସଂକଳ୍ପବଦ୍ଧ ହେବାର୍ ଆଉ ଅମୂଲ୍ୟ ପ୍ରାକୃତିକ ସମ୍ପଦକେ ଆଏବା ପିଢ଼ି ଲାଗି ସଂରକ୍ଷିତ ରଖବାର୍ ଥି ନିଜର ଦାୟିତ୍ୱ ପାଲନ କରବାର୍ ଲାଗି ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନ ଜିଲ୍ଲାପାଲ ଆଉ ଆରକ୍ଷୀ ଅଧୀକ୍ଷକଙ୍କର ଯୁଗ୍ମ ଜନଶୁଣାଣି ଶିବିର ଆଏଜ୍ ହେଇଯାଇଛେ। ବୌଦ୍ଧ ଜିଲ୍ଲା ହରଭଙ୍ଗା ବ୍ଲକ କାର୍ଯ୍ୟାଲୟନ ହେଇଥିବାର ଶୁଣାଣି ଶିବିର ଥି 80ଟା ଅଭିଯୋଗ ଆସିଥିଲା। ସେଥିର୍ ଭିତରୁ 43ଟା ଅଭିଯୋଗର ତୁର୍ତି ସମାଧାନ ହେଇଛେ। କଳାହାଣ୍ଡି ଜିଲ୍ଲା ଜୁନାଗଡ଼ ବ୍ଲକ କାର୍ଯ୍ୟାଲୟନ ହେଇଥିବାର ଶିବିର ଥି 30ଟା ଅଭିଯୋଗ ଆସିଥିଲା, ଆଉ ତାର୍ ଭିତରୁ ଆଠଟା ଅଭିଯୋଗର ତୁର୍ତି ସମାଧାନ କରାଯାଇଥିଲା। ବରଗଡ଼ ଜିଲ୍ଲା ଅମ୍ବାଭନା ପଞ୍ଚାୟତ ସମିତି କାର୍ଯ୍ୟାଲୟନ ହେଇଥିବାର ଶିବିର ଥି 119ଟା ଅଭିଯୋଗ ଆସିଥିଲା। ସେଥିର୍ ଭିତରୁ 13ଟା ଅଭିଯୋଗର ତୁର୍ତି ସମାଧାନ କରାଯାଇଥିଲା। ସୁବର୍ଣ୍ଣପୁର ଜିଲ୍ଲା ସୋନପୁର ବ୍ଲକର ରିଷିମୁଣ୍ଡା ଗ୍ରାମ ପଞ୍ଚାୟତ କାର୍ଯ୍ୟାଲୟନ ହେଇଥିବାର ଶୁଣାଣି ଶିବିର ଥି 27ଟା ଅଭିଯୋଗ ଆସିଥିଲା। ନୂଆପଡ଼ା ଜିଲ୍ଲା ସଦର ମହକୁମା ସଦ୍ଭାବନା ସଭାଗୃହନ ହେଇଥିବାର ଶୁଣାଣି ଶିବିର ଥି ଆସିଥିବାର ଅଭିଯୋଗମାନକର ତୁର୍ତି ସମାଧାନ ଲାଗି ଜିଲ୍ଲାପାଲ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ଶିବିରମାନକେ ଜିଲ୍ଲାପାଲ ଆଉ ଆରକ୍ଷୀ ଅଧୀକ୍ଷକମାନେ ଅଭିଯୋଗମାନକୁ ଗ୍ରହଣ କରିକରି ତୁର୍ତି ସମାଧାନ କରବାର୍‌କେ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ବିଦ୍ୟାଲୟ ଓ ଗଣଶିକ୍ଷା ବିଭାଗ ଅନ୍ତର୍ଗତ ଉଚ୍ଚ ମାଧ୍ୟମିକ ଶିକ୍ଷା ନିର୍ଦ୍ଦେଶାଲୟ ଅଧୀନ ଥି ଥିବାର ସରକାରୀ ଉଚ୍ଚ ମାଧ୍ୟମିକ ବିଦ୍ୟାଲୟ ଆଉ ସରକାରୀ ଉନ୍ନୀତ ଉଚ୍ଚ ମାଧ୍ୟମିକ ବିଦ୍ୟାଲୟନ ନିଯୁକ୍ତି ପାଇଥିବାର 120 ଝନ୍ ପିଜିଟି ଶିକ୍ଷକ ଶିକ୍ଷୟିତ୍ରୀଙ୍କ ଲାଗି ଗୁଟେ ଦିଗ୍ଦର୍ଶନ କର୍ମଶାଳା ଆୟୋଜନ କରାଯାଇଛି। ଶିରିପୁରନ ଥିବାର ଇମେଜ୍ ଠାନେ ଆଏଜଠାନୁ ଇ କର୍ମଶାଳା ମୂଲ୍ ହେଇଛେ। କର୍ମଶାଳା ଦୁଇଟା ଖେପେ ଜୁନ୍ 8ନୁ 12 ଆଉ ଜୁନ୍ 16ନୁ 20 ତାରିଖ ତକ୍ ହେବା। ପାଣିପାଗ। ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ଇହାଦେ ଦେଶର 12ଟା ରାଜ୍ୟନ ପହୁଞ୍ଚିଛେ। ତ୍ରିପୁରା, ନାଗାଲାଣ୍ଡ, ଆସାମ ଆଉ ଅରୁଣାଚଳ ପ୍ରଦେଶନ ମୌସୁମୀ ବାୟୁ ଗଲାକାଲି ପହୁଞ୍ଚିଛେ। ଗୁଜରାଟ ଛଡ଼ା ଦେଶର ଅଲଗା ରାଜ୍ୟେ ପ୍ରାକ୍ ମୌସୁମୀ ବର୍ଷା ଦେଖବାର୍‌କେ ମିଲିଛେ। ସିଆଡ଼େ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ଆଏବା 4 ଦିନ ଭିତରେ ରାଜ୍ୟର କିଛିଟା ଇଲାକାନ ପହୁଞ୍ଚିବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଆକଲନ କରାଯାଇଛେ। ଇତାର ସହିତ କାଲବୈଶାଖୀର ସମ୍ଭାବନାକେ ନଜର ଥି ରଖିକରି ବୌଦ୍ଧ ସହିତ 14ଟା ଜିଲ୍ଲାକେ ସତର୍କ ସୂଚନା ଜାରି କରାଯାଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ମୟୂରଭଞ୍ଜ ଜିଲ୍ଲାନ 430 କୋଟିନୁ ଅତକା ଟଙ୍କାର 39ଟା ପ୍ରକଳ୍ପର ଭିତ୍ତିପ୍ରସ୍ତର ଥାପନା ଆଉ ଲୋକାର୍ପଣ କଲେ ମୁଖ୍ୟମନ୍ତ୍ରୀ। ବାହାରଲା ଓଡ଼ିଶା ଯୁଗ୍ମ ପ୍ରବେଶିକା ପରୀକ୍ଷା ଓଜେଇଇ 2026ର ପରୀକ୍ଷାଫଲ। ଶିକ୍ଷା ଆଉ ମନୋରଞ୍ଜନର ବେତାର ବାଣୀ ଆକାଶବାଣୀ ଆଏଜ୍ ପୂରା କରିଛେ 90 ବରଷ। ଆଉର୍ ଦେଶର 12ଟା ରାଜ୍ୟନ ପହୁଞ୍ଚିଲା ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ। ଆଏବା 4 ଦିନ ଭିତରେ ପହୁଞ୍ଚିବା ଓଡ଼ିଶା। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।